ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଏସି, ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କନୁ ଲୁଚାସି ୟା କୌଣସି ନା କୌଣସି କାରଣ ବଶତଃ ସେ ଖବର ପାଇବାର୍ନୁ ଆପଣକେ ବଞ୍ଚିତ କରସି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ନିଶ୍ଚିତ ଭାବରେ ଆପଣ ବୁଝି ଯାଇଥିବେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଆଉ ସବୁବେଲେ ମୁଇଁ କହେସିଁ ଯେ ଆପଣକେ ଧୈର୍ଯ୍ୟ ଧରିକରି ମୋର୍ ଭିଡ଼ିଓ ସବୁ ଦେଖୁନ୍ ଆଉ ବାରମ୍ବାର ଦେଖୁନ୍, ଆଉ ନିଶ୍ଚିତ ଭାବରେ ପ୍ରଶାସନକେ, ସରକାରକେ, ଆପଣଙ୍କର ନେତା ମନ୍ତ୍ରୀ ଯାହାକେ ଭୋଟ ଦେଇଛନ୍, ତାକେ ପ୍ରଶ୍ନ ପଚରଉନ୍ ଯେ କାଁ ଯେ ଇ ସବୁ ହେନ୍ତା ହଉଛେ କହିକିରି। ସେଟା ଆକ୍ସିଡେଣ୍ଟ ହଉ, ସେଟା ଯେନ୍ ମୋନୋପୋଲି କାର୍ଯ୍ୟକଳାପ ହଉ ୟା ଅନ୍ୟାନ୍ୟ ଜିନିଷ୍ ଯେନ୍ଟା ହଉଛେ, ସେ ସବୁ କାଁ ଯେ ହଉଛେ କହିକିରି ଆପଣ ଚିନ୍ତା କରୁନ୍। ଦର୍ଶକ ବନ୍ଧୁ, ଆଜ୍ ବି ଗୁଟେ ହେନ୍ତା ବିଷୟରେ ଆମେ କଥା ହେମା ଯେ କେନ୍ତା ସରକାରୀ ଅର୍ଥକେ ସରକାରୀ ଅଫିସର ମାନେ ନିଜର ପିସି ଚକ୍କର ଥି ଠିକାଦାର ମାନକେ ବାଣ୍ଟୁଥିସନ୍ ଆଉ ହେଇ କାମକେ ବାରମ୍ବାର କରୁଥିସନ୍। ତାର୍ ସାଙ୍ଗେ ସାଙ୍ଗେ କେନ୍ତା କିଛି ପୁଞ୍ଜିପତି ନିଜକେ ସୁନ୍ଦରଗଡ଼ର ସବୁ କିଛି ଭାବୁଛନ୍ ଆଉ ସୁନ୍ଦରଗଡ଼ର ଭାଗ୍ୟ ବିଧାତା ଭାବୁଛନ୍। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ ଆପଣକେ ପହେଲାନୁ ମୁଇଁ ଭିଡ଼ିଓଟା ଦେଖାଲି ଯେ ଆପଣଙ୍କର ଯେନ୍ ମେଡିସିନର ମାନଙ୍କ ଗୁଦାମ ଅଛେ ଆମର ସୁନ୍ଦରଗଡ଼ ହସ୍ପିଟାଲର, ଆପଣ ମିଶନ ରୋଡରେ ଯେନ୍ ଦେଖୁଥିବେ, ସେ ଗୁଦାମ ସାମ୍ନାରେ ଆପଣ ଦେଖିବେ ଯେ ପେଭର ବ୍ଲକ୍ ସବୁ ପଡ଼ିଥିଲା ରୋଡ ତରାଥି, ଆଉ ସେଟାକେ ରୋଡକେ ସମାନ କରାଯାଇଥିଲା, ଲେକିନ୍ ସେ ପେଭର ବ୍ଲକ୍ ସବୁକେ ଉସ୍କା ହଉଛେ ଦର୍ଶକ ବନ୍ଧୁ। ଆଉ ଉସ୍କା ହଉଛେ, ଆଉ ଯାହା ଶୁନା ପଡୁଛେ ଯେ ସେନେ କଂକ୍ରିଟ କରାହେବା କହିକିରି, ଆଉ ଯେନ୍ଟା କି ମେ ବି PWDର କାମ ଆଏ କହିକିରି। ହେଲେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସେ ରୋଡ ବନବାର, ସେ ଯେନ୍ ଫୁଟପାଥ ଯେନ୍ କି ପାର୍କିଂ ଜାଗା ପ୍ରାୟ ହେଟା କୁହାଯାଇପାରେ, ସେଟା ବନବାର 6 ମାସ ବର୍ଷେ ନି ହୁଏ ଦର୍ଶକ। ହେଲେ ସେନେ ସେତେବେଲେ ପେଭର ବ୍ଲକ୍ ପଡ଼ିଥିଲା, କେନ୍ସି ନା କେନ୍ସି ଠିକାଦାର କରିଥିବା, ଡିପାର୍ଟମେଣ୍ଟାଲ ହେଇଥିଲେ ବି ଠିକାଦାର କରିଥିବା, ଆପଣଙ୍କର ଜେଇ ଫେଇନୁ ନେଇକିରି ସମସ୍ତେ ପିସି ସିସି ଖାଇଥିବେ। କିନ୍ତୁ ଏଖେନ୍ ଫେର୍ ପିସିର ଦରକାର ପଡ଼ଲା ଲାଗୁଛେ, ହେଥିର୍ଲାଗି ସେ ପେଭର ବ୍ଲକ୍ ଗୁରାକେ ଉସ୍କେ ଦଉଛନ୍, ଆଉ ସେନେ ପରେ କଂକ୍ରିଟ ହେବା, ଆଉ ଫେର୍ ସେ ପଇସା କିଏ ଖାଏବା ଆପଣମାନେ ଜାନୁଛନ୍। ହେଲେ ସୁନ୍ଦରଗଡ଼େ ହେଥିର୍ଲାଗି ମୁଇଁ କହେସିଁ ଯେ ସୁନ୍ଦରଗଡ଼ଟା ମାନେ ଗୁଟେ ଠିକାଦାର ପ୍ରବଣ ଅଞ୍ଚଳ ଆଏ। ଇନେ ଠିକାଦାର ମାନଙ୍କର ଲାଭ ଲାଗି, ଅଫିସର ମାନଙ୍କର ଲାଭ ଲାଗି ସାଧାରଣ ଲୋକର ପଇସା, ଯେନ୍ଟା କି ସରକାରୀ ପଇସା, କେନ୍ତା ଆତ୍ମସାତ କରସନ୍। ମନ୍ ଲାଗଲା ଆପଣମାନେ ପେଭର ବ୍ଲକ୍ ପକାଲେ, ମନ୍ ଲାଗଲା ଆପଣମାନେ କଂକ୍ରିଟ କରୁଛନ୍ ଇଟାକେ ଉସ୍କେଇକିରି। ବେଲେ ଆପଣ କାଣା ଯେନ୍ ଡିପାର୍ଟମେଣ୍ଟର କଥା ମୁଇଁ କହୁଛେଁ, ମେ ବି PWD, ବେଲେ ସେ ତାର୍ ଜେଇ ମାନେ କେତେ ଦୂରଦୃଷ୍ଟି ବାଲା, ସେ ତାର୍ ଏଇ କେତେ ଦୂରଦୃଷ୍ଟି ବାଲା, SDO କେତେ ଦୂରଦୃଷ୍ଟି ବାଲା, ଆପଣମାନେ ଚିନ୍ତା କରୁନ୍ ଯେ ପେଭର ବ୍ଲକ୍ ପକାବାର ମାନେ 6 ମାସ ବର୍ଷେ ନିହା ହୁଏ, ଆଉ ସେଟାକେ ଉସ୍କେଇକିରି କଂକ୍ରିଟ କରବେ କହୁଛନ୍। ଭାଇ, ତୁମେ କାଁଜେ ପକାଲ ଆଉ ସେଟା କାଁଜେ ଉସ୍କଉଛ? ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ସୁନ୍ଦରଗଡ଼େ କାଣା ଚାଲିଛେ। କାଁଜେ କି ନା ଆପଣଙ୍କର MLA କେ ମତଲବ ନିନ, ଆପଣଙ୍କର MP କେ ମତଲବ ନିନ, କାହାକେ ମତଲବ ନିନ। ଆପଣ ହସ୍ପିଟାଲ ଛକ୍ ଆଡ଼ୁ ଯଦି ମିଶନ ଆଡ଼େ ଆସବେ, ହେଲେ ନିଶ୍ଚିତ ଭାବରେ ଯେତେବେଲେ CDMO ଅଫିସଟା ପାର କରବେ, ହେଲେ ଆପଣ ଯେନ୍ ସେ ମେଡିସିନ ୱେୟାର ହାଉସ୍ ଅଛେ, ତାର୍ ସାମ୍ନାଥି ଦେଖବେ ପେଭର ବ୍ଲକ୍ ସବୁ ମଢ଼ା ହେଇଛେ ଉସ୍କେଇକିରି। ଚିନ୍ତା କରୁନ୍ କାଣା ହଉଛେ, ଇଟା କାହାର କେ ଲାଭ ପହଞ୍ଚେ କା ଯେ ହଉଛେ କିଏ ଜାନିଛେ। କିନ୍ତୁ ଆପଣମାନେ ଦେଖବେ ପରବର୍ତ୍ତୀ ସମୟ କିଏ ନୁ ଲାଭବାନ ହଉଛେ କହିକିରି। ଦର୍ଶକ ବନ୍ଧୁ, ତାର୍ ସାଙ୍ଗେ ସାଙ୍ଗେ କିଛି ଦିନ, ଦିନେ ଦୁଇ ଦିନ ତଲେ ମୁଇଁ ଦେଖିଲି ଯେ ଜଣେ ଗୁଟେ ପାର୍ଟିର ଚାପଲୁସ ନେତା କହୁଁ କି କୁଜି ନେତା କହୁଁ, କିଛି ତାଙ୍କର ଲୋକ୍ ଗୁରା ସାଙ୍ଗେ ଆସିକିରି ହସ୍ପିଟାଲ ଛକରେ ଠିଆ ହେଇକିରି ସେନେ କେନ୍ତା ଏରିଆର ବିକାଶ କରାଯିବା କଥା ଚିନ୍ତା କରୁଛନ୍, କେନେ ଦୁକାନ ବଜାର ତିଆରି ହେବା ସେ ତାର୍ କଥା ଚିନ୍ତା କରୁଛନ୍ କହିକିରି ସୋସିଆଲ ମିଡ଼ିଆରେ ପ୍ରଚାର ପ୍ରସାର ଚାଲିଛେ। ହେଲେ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ କାଣା ସରକାରୀ କଳ ନିନ ଯେ କେନ୍ସି ଦଲର ମେମ୍ବର ମାନେ ଆସିକିରି ସେନେ ଚିନ୍ତା କରବେ ଆଉ ସେମାନେ ଡିସାଇଡ୍ କରବେ କେନେ ଦୁକାନ ବନବା? ଇନେ ପୌରପାଳିକା ନିନ କାଏଁ, ଇନେ ଜିଲ୍ଲା ପ୍ରଶାସନ ନିନ କାଏଁ? ହେଲେ ସେ ପାର୍ଟିର ଯେନ୍ କୁଜି ନେତା ଅଛନ୍, ସେ ମନେ ମନେ କାଣା ଭାବୁଛନ୍, ସୁନ୍ଦରଗଡ଼ର ଭାଗ୍ୟ ବିଧାତା? ଆମର୍ 5 ନମ୍ବର ୱାର୍ଡ ଥି ତ ଆପଣ ଦେଖବେ, ଚେୟାରମ୍ୟାନ୍ ଘର ପଛ୍ ଆଡ଼େ ଯେନ୍ତା ପରିତ୍ୟକ୍ତ ବନ୍ଧ ଗରା ପଡ଼ିଛେ, ସେନେ ଲୋକ୍ ଏଖେନ୍ ଗାଧି ନି ପାରବାର୍। ଯଦି ଦମ୍ ଅଛେ, ସେଟା ସଫା କରିକିରି ଦେଖ। କେନ୍ତା କଚରା ହେଇକିରି ପଡ଼ିଛେ, ଆପଣମାନେ ଯାଇକିରି ଦେଖୁନ୍। ସେଟା ଆଁଖ୍ ଥି ନି ଦିଶବାର୍, କେନେ ଦୁକାନ ବନାବେ, ସେଟା ଆଁଖ୍ ଥି ଦିଶୁଛେ। କୁଇଲା ଚୋର୍ ସାଙ୍ଗେ ବସା ଉଠା କରବ ତୁମେ, ଦୁକାନ ବଜାର ଇଲିଗାଲ କନଷ୍ଟ୍ରକ୍ସନ କରବ, ଯେନ୍ତା ରଙ୍ଗାଢିପା ଥି ଇଲିଗାଲ କନଷ୍ଟ୍ରକ୍ସନ କରିକିରି ନିଜର ଭାଇ ବନ୍ଧୁକେ ବାଣ୍ଟି ଦେବ ତୁମେ। ଏଖେନ୍ ହସ୍ପିଟାଲ ଛକର ଭାଗ୍ୟ ବିଧାତା ବନିକେ ଯେ ଆଇଛ, ସେନର ଦୁକାନ ବଜାର ବାଣ୍ଟମୁ କହୁଛ। ଇଟା କାଣା ହଉଛେ? ହେନ୍ତା ଗୁଟେ ଉଦାହରଣ ଦର୍ଶକ ବନ୍ଧୁ ଦେବି। ଦିନେ ଦୁଇ ଦିନ ତଲେ ପୌରପାଳିକାରେ ଗୁଟେ ମିଟିଂ ହେଇଥିଲା, ମେ ବି ଟ୍ୟାକ୍ସ ମିଟିଂ କି କାଣା କହେସନ୍। ହେଲେ ସେନେ ଜଣେ ଗୁଟେ ଲିଷ୍ଟ ନେଇକିରି ଆଏଲା। ଆରେ ସେ କାଏଁ ଲିଷ୍ଟ, ଆପଣ ମନେ ଥିବା, କିଛି ବର୍ଷେ ଦୁଇ ବରଷ ଆଗରୁ ଆମେ ଗୁଟେ ଭିଡ଼ିଓ ତିଆରି କରିଥିଲା, ଆପଣଙ୍କର ଇବ୍ ନଗର ସାମ୍ନାରେ କିଛି ଭେଣ୍ଡିଂ ଜୋନ୍ ନିର୍ମାଣ ହେଇଥିଲା, ଆଉ ସେଟା ମନିଚ୍ଛା ତିଆରି ହେଇଛେ କହିକିରି ଆମେ କହିଥିଲା। ଆପଣ ମୋର୍ ପୁରୁଣା ଭିଡ଼ିଓ ଯାଇକିରି ଦେଖୁନ୍। ବେଲେ ଏଖେନ୍ ସେତ୍କି ଦିନ ବାଦ ସେଟାକେ ବଣ୍ଟନ କରବାର୍ ଲାଗି ପରେ ଚିନ୍ତା କରାଯାଉଛେ। ବେଲେ ଜଣେ କୁଜି ନେତା ଆପଣଙ୍କର ସରକାରୀ ଦଲର ଆସଲେ ଆଉ ଗୁଟେ ଲିଷ୍ଟ ମ୍ୟୁନିସିପାଲିଟିକେ ପଠେଇଦେଲେ, ଆଉ ଇ ଅନୁସାରେ ଇଟାକେ ବଣ୍ଟା ଯିବା କହିକିରି ଚେୟାରମ୍ୟାନ୍ ମାଧ୍ୟମରେ। ଆପଣ ତ ଜାନୁଛନ୍, ପୌରପାଳିକାରେ ବି ସେମାନେ ଇନଡାଇରେକ୍ଟଲି ରାଜ କରୁଛନ୍, ଏନ୍ତା ବାଣ୍ଟମା କହିକିରି କହେଲେ। ବେଲେ ଇଟା କାଣା ଚାଲିଛେ? ଗଣତନ୍ତ୍ର ଚାଲିଛେ କି ରାଜତନ୍ତ୍ର ଯେ ତୁମେ ରଙ୍ଗାଢିପା ଥି ଡିସାଇଡ୍ କରବ, ଦୁକାନ ବନେଇଦେବ, ଯାହାକେ ଚାହେଁବ ବାଣ୍ଟିଦେବ? ତୁମେ ହସ୍ପିଟାଲ ଛକ୍ ଥି ଏଖେନ୍ ଚିନ୍ତା କରୁଛ, ଯାହାକେ ଚାହେଁଲେ ଦୁକାନ ବାଣ୍ଟିଦେବ। ତୁମେ ଯେନ୍ ଇବ୍ ନଗର ସାମ୍ନା ଥି ଅଛେ, ସେନେ ଲିଷ୍ଟ ତିଆରି କରିଦେବ, ତମର ଭାଇ ବନ୍ଧୁ କୁଟୁମ୍ବ ନାଁ ଥି ପଇସା ନେଇକିରି ତାଙ୍କେ ବାଣ୍ଟବ ଦୁକାନ। ଇଟା କାଣା ଚାଲିଛେ? ହୁଏତ ପୌରପାଳିକାନେ ଯେନ୍ ଲିଷ୍ଟ ଆନିକିରି ଦେଲେ ଭାଗ୍ୟ ବିଧାତା ବନିକିରି, ହୁଏତ ବିଜେଡିର କାଉନସିଲର ମାନେ ଅପୋଜ କରିଛନ୍ କହିକିରି ଯାହା ଜଣାଶୁନା ପଡୁଛେ। କିନ୍ତୁ ଇ ପ୍ରକାର ପ୍ରାକ୍ଟିସ, ଇ ପ୍ରକାର ଅଭ୍ୟାସ କାଣା ଚାଲିଛେ? ମୋନୋପୋଲି ଯେନ୍ କେନୁ ଇ ମୋନୋପୋଲି ଜିନିଷଟା ଆସୁଛେ ତାଙ୍କର ମନ? ସୁନ୍ଦରଗଡ଼ ମାନେ ମୋନୋପୋଲି। କାଣା ଭାବୁଛନ୍ ନିଜକେ ନିଜକେ ଯେ ମାନେ ଚିନ୍ତା କରୁନ୍। ଆମେ ତମକେ ଜାନଛୁଁ, କୋଇଲା ଚୋର୍ ସାଙ୍ଗେ ଉଠା ବସା କରବାର୍ ତୁମର କାମ। କେନ୍ ମନ୍ତ୍ରୀ ବାଲ୍ କାଟି ଗଲେ ତାଙ୍କେ ଯୁଗବା ତୁମର କାମ। ଇ ସବୁ ତୁମେ କାମ କର, ସୁନ୍ଦରଗଡ଼ର ଭାଗ୍ୟ ବିଧାତା ବନବାର୍ ଛାଡ଼ି ଦିଅ। ଆଉ ସୁନ୍ଦରଗଡ଼ବାସୀ ବି ଦେଖବାର୍ କଥା, କେନ୍ଟା ତାଙ୍କର୍ ଲାଗି ଠିକ୍ ଆଏ, କେନ୍ଟା ତାଙ୍କର୍ ଲାଗି ଭଲ୍ ଆଏ, ସେ ଜିନିଷଟା କରବାର୍ କଥା, କାହାକେ ନିଜର ଭାଗ୍ୟ ବିଧାତା ବନି ନି ଦେବାର୍ କଥା। ଆଜ୍ ତାଙ୍କର୍ ଲାଭ ଅଛେ କହିକିରି ଦୁକାନ ବନାବେ, ନିଜର ଭାଇ ବନ୍ଧୁ କୁଟୁମ୍ବକେ ବାଣ୍ଟି ଦେବେ, କାଏଲ୍ ଫେର୍ ସେଟାକେ ଭାଙ୍ଗ କହେବେ। କିନ୍ତୁ କାହାରି ଚିନ୍ତା କାଏଁଜେ ନି କରବାର୍, ଯେନ୍ ସରକାରୀ ଅଧିକାରୀ ମାନେ ଚାକିରି କରୁଛନ୍, ତାଙ୍କର୍ ଲାଗି କ୍ୱାର୍ଟର ଦୁଇ ଚାରିଟା ବନୁ କହିକିରି ତ କେହି ନି କହେବାର୍। ଯେନ୍ ରଙ୍ଗାଳିପାନୁ ହସ୍ପିଟାଲ ଛକ୍ ତକ୍ ଯେନ୍ ସରକାରୀ କ୍ୱାର୍ଟର ଥିଲା, ସେ କ୍ୱାର୍ଟର ଜାଗା ଥି କ୍ୱାର୍ଟର ବନୁ କହିକିରି ତ କେହି କେଭେ ନି କହେବାର୍। ସରକାରୀ ଅଧିକାରୀ ମାନେ କେନେ ରହେବେ, ସେଟା ତ କାଏଁଜେ ମନ୍ ଥି ଚିନ୍ତା ନି ଆଏବାର୍। ନିଜର୍ ଘର୍ ପଛ୍ ଦି ବନ୍ଧ ଗୁଟେ କେନ୍ତା ଅସନା ହେଇକିରି, ଅପରିଷ୍କାର ହେଇକିରି ପଡ଼ିଛେ, ଜଳ ଉତ୍ସ ଗୁଟେ, ସେଟା କେନ୍ତା ପରିଷ୍କାର କରାଯାଉ, ସେଟା ତ ଚିନ୍ତା ନି କରବାର୍। ମୋ ପୋଖରୀ ଯୋଜନା ଥି ଯେତେବେଲେ ପଏସା ଆଏଲା, କହେଲ ଯେ ଆପଣ, ଆମେ ଇଟାକେ ଏମପି ଫଣ୍ଡ ଥି ପରିଷ୍କାର କର୍ମା କହିକିରି, ତାର୍ କାମ୍ କର୍ମା କହିକିରି ଲୋକକେ ଭକୁଆ ବନେଇଦେଲ। ଆଉ ମୋ ପୋଖରୀ ଯୋଜନା ବି ଗଲା, ଆଉ ଏମପି ଫଣ୍ଡ ତ ଗଲା। ଆପଣ ଯାଇକିରି ବାମ୍ନୀ ବନ୍ଧ 5 ନମ୍ବର ୱାର୍ଡ ଥି ଅଛେ, ଚେୟାରମ୍ୟାନ୍ ଘର ପଛଆଡ଼େ, ତାର ଅବସ୍ଥା ଦେଖୁନ୍। ଯାଇକିରି ବିଜଲି ବନ୍ଧର ଅବସ୍ଥା ଦେଖୁନ୍। କୋଟି କୋଟି ଟଙ୍କା କେନ୍ତା ଖର୍ଚ୍ଚା ହେଇଛେ, କେତେ ଥର ମୁଇଁ ଭିଡ଼ିଓ ବନେଇଛେ, ଫେର୍ କେତେ କୋଟି ଟଙ୍କା ଏଲଟ୍ ହେଲାନ, ପଥର ପେକିଂ ହେବା, କାଣା ହେବା, କିନ୍ତୁ ପାଏନ୍ କେତେ ରହେବା ସେଟା କେହି କହି ନି ପାରବାର୍। ଦର୍ଶକ, ଚିନ୍ତା କରୁନ୍, ମୁଇଁ ତ ଖାଲି ଦର୍ପଣ ଆଏ ସମାଜର, ଆପଣଙ୍କର ସାମ୍ନା ଥି କଥା ଆନିକିରି କହିଦେସି ଯେ ଆମର୍ ଆଖେ ପାଖେ କାଣା ଚାଲିଛେ, କେନ୍ତା ତୁଷ୍ଟିକରଣ ଚାଲିଛେ, ଠିକାଦାର ମାନଙ୍କ ନୁ ପଏସା ନେଇଛନ୍ ଇଲେକ୍ସନ୍ ଟାଇମ୍ ଥି, ତାଙ୍କେ କେନ୍ତା ପ୍ରଫିଟ୍ ପହଞ୍ଚାବେ, ବିଭିନ୍ନ ଲୋକ୍ ନୁ କେନ୍ତା ପଏସା ନେଇଛନ୍, ତାଙ୍କେ କେନ୍ତା ଠିକା ଦେବେ, ସେ ତାର୍ ତୁଷ୍ଟିକରଣ ଚାଲିଛେ। ବିନା ଟେଣ୍ଡର ଥି କାମ ଗରା ହଉଛେ, ସେଟା ପରବର୍ତ୍ତୀ ସମୟ ଥି କହେବି। କିଛି ଦିନ ତଲେ ମତେ ଖବର ମିଲଲା, ଟାଙ୍ଗରପାଲି ବ୍ଲକରେ ଟେଣ୍ଡର ଫିକ୍ସିଂ ହେଇଛେ କହିକରି, ତାର ବିଷୟରେ ବି ମୁଇଁ ଅନୁଧ୍ୟାନ କରୁଛେଁ। ପରବର୍ତ୍ତୀ ସମୟରେ ଆପଣଙ୍କ ପାଖେ ସୂଚନା ନେଇକରି ଆଇବି। କିନ୍ତୁ ସୁନ୍ଦରଗଡ଼ରେ ଯିଏ ରହୁଛନ୍, ଆପଣମାନେ ଚିନ୍ତା କରୁନ୍ ଯେ ସୁନ୍ଦରଗଡ଼କେ କେନ୍ତା ମାନେ ବିଭିନ୍ନ ଦଲ୍ ଥି ଥିବା କୁଇଲା ଚୋର ମାଫିଆ ମାନେ ଚଲାବାର୍ ଲାଗି ଚେଷ୍ଟା କରୁଛନ୍, ନିଜର ଇଚ୍ଛା ମୁତାବକ କାମ ବାଣ୍ଟି କାଜେ ଚେଷ୍ଟା କରୁଛନ୍। ଆପଣ ଇଟା ହେଇ କାଜେ ଦେବେ କେଁ? ବାକି ଆପଣଙ୍କର ଇଚ୍ଛା। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇ ଭିଡ଼ିଓକେ ସେୟାର କରୁନ୍, ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆପଣ ଯଦି ଚାହୁଁଛନ୍ ଇ ଭିଡ଼ିଓର ପ୍ରଚାର ପ୍ରସାର ହଉ, ହେଲେ ମୋର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି ତାକେ ଜଏନ୍ କରୁନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯାଇ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।